ନମସ୍କାର ବନ୍ଧୁଗଣ। ତମେ ଆମେ ସଭେ ସ୍କୁଲ କଲେଜରେ ପଢ଼ିଛୁଁ ଯେ ଆଇନ ବ୍ୟବସ୍ଥା, ରୁଲ ରେଗୁଲେସନ ସବକର୍ ଲାଗି ସମାନ ବୋଲି। ସେ ଛୋଟ୍ ହେଉ କି ବଡ଼୍ ହେଉ, ଧନୀ ହେଉ କି ଗରିବ୍ ହେଉ, ସବକର୍ ଉପରେ ସମାନ ଲାଗୁ ହେବା ବୋଲି। ହେଲେ କାଣା ଆଜିର୍ ଡେଟ୍‌ରେ ଇଟା ପସିବୁଲ୍ କେଁ? ସତେ ଇ ହିସାବେ ଆଇନ ବ୍ୟବସ୍ଥା କାମ କରୁଛେ କେଁ? ତ ମୁଇଁ ଆପଣକେ ଜଣାବାର୍ ଲାଗି ଚାହେମି ଯେ ଇଟା ଖାଲି ବହିରେ ଭଲ୍ ଲାଗ୍ସି, ବାସ୍ତବିକତା ସାଙ୍ଗେ କିଛି ମତଲବ୍ ନାଇନା। କାରଣ ଗୁଟେ ନିରୀହ ନିର୍ଦ୍ଦୋଷ ବ୍ୟକ୍ତି ବିଷ୍ଣୁ ତିୱାରୀ ବୋଲି ସେ 20 ବରଷ ଜେଲ୍ କାଟଲେ। ବନ୍ଧୁଗଣ, ଭାବି ଦେଖୁନ୍, 20 ବରଷ। क्या कर सकें हम, बेकार हो गए, 20 साल में टूट गए। किसने शिकायत शिकवा अपना हम होते, कोई सुनने वाला भी नहीं था। चार दीवारी के अंदर कोई नहीं सुनता। क्या उम्मीद करें हम? हम शरीर से ना टूट गए, अंदर से कुछ नहीं बचा हम में। परिवार हमारा नष्ट हो गया, भाई, माँ बाप सब खत्म हो गए। ଗୁଟେ ଫେକ୍ କେସ୍ ଲାଗି ଇ 20 ବରଷ ଭିତରେ ତାଙ୍କର୍ ମା, ବାପା, ବଡ଼ ଭାଇ ମରିଗଲେ, ସେ ତାଙ୍କର୍ ଚେହେରା ବି ଦେଖି ନାଇଁ ପାରି, ଡ୍ୟୁ ଟୁ the stigma. ଭାବି ଦେଖୁନ୍, କେତେ ଦୁଃଖର୍ କଥା, 20 ବରଷ ବିନା ଦୋଷେ ଜେଲ୍ କାଟବାର୍‌ଟା। ହେଲେ ଯାହାର ପାଖେ ପଏସା ଅଛେ, ସେ ଦୋଷ କରି କରି ବି ବଞ୍ଚି ଯାଉଛନ୍। ଆର୍ ଏନ୍ତା ଏକା ହେଇଛେ ଗୁଟେ ତମ୍ବାଖୁ ବିଜନେସମ୍ୟାନର ପିଲା ଶିବମ ମିଶ୍ରା ବୋଲି। ସେ ତାର୍ ଲ୍ୟାମ୍ବୋର୍ଗିନି କାର୍‌ରେ ଅନେକ ଲୋକକେ ଠୁକିଦେଲା ଆର୍ ଅନେକ ଲୋକ ଗମ୍ଭୀର ହିସାବେ ଆଘାତ ଅଛନ୍। ହେଲେ ପ୍ରଶାସନ କାଣା କଲା? 4 ଦିନ ପରେ ଗିରଫତାର କଲା ଆରୁ 3 ଘଣ୍ଟା ବି ନାଇଁ ଲାଗି ତାକେ କୋର୍ଟ ବେଲ୍ ଦେଇଦେଲା। କାରଣ ତାକର୍ ପାଖେ ପଏସା ଅଛେ ଆର୍ ପଏସା ଭଲ୍ ହିସାବେ ମ୍ୟାନିପୁଲେଟ୍ କରି ପାରସି। ଇଟା ଗୁଟେ କେସ୍ ବୋଲି ନାଇଁ ବନ୍ଧୁଗଣ, ଏନ୍ତା ଅନେକ କେସ୍ ମାନେ ରହିଛେ ଯେନ୍ଥିରେ ମ୍ୟାନିପୁଲେଟ୍ କରାଯାଇଛେ। ଏନ୍ତା ଘଟଣା ଯଦି ଇଣ୍ଡିଆର ବାହାରେ ହେଲେ ପୀଡ଼ିତ ପରିବାରକେ ଅଥରିଟି ବାଲେ 269 କରୋଡ଼ ଟଙ୍କା କମ୍ପନସେସନ କରସନ୍। ଆରୁ ଆମର୍ ଇଣ୍ଡିଆରେ ଉଲ୍ଟା ପୀଡ଼ିତ ପରିବାରକେ ହେରେସ୍ କରାଯାଏସି। ଯିଏ ହେଲ୍ପ କଲା ତାହାକେ କୋର୍ଟ କଚେରୀର ଚକ୍କର କାଟବାର୍ ପଡ଼ସି। ତ ଏଥି କାଣା ଲୋକ୍ ଲୋକର୍ ହେଲ୍ପ କରବେ କେଁ?